ପୁଷ୍ପା, ନଅ ରକମର କାଠି ଦରକାର। ହଁ, କେନ୍ଥିନ ଲାଗି? ତୋର୍ ପଡ଼ାର୍ ପୁରା ନବଗ୍ରହ ପୂଜା କରୁଛନ୍ ଯେ। ଏ ବେଟା ରେ, ଆମକୁ ଇ ତଲିପଡ଼ା ପରେ ନି ଡାକି। ଆମର୍ ହାତେ ଖବର ଦେଇଛନ୍ ଯେ। ପହେଲା ଦେଖ, ଇ ତଲିପଡ଼ାକେ ଯିମା, ହେଲା? ଆରୁ ଆମେ ଟିକେ ଗେଟଅପ୍ ଟିକେ ଚେଞ୍ଜ କରବାକେ ପଡ଼ବା ନାଇଁ? ଇ ଗେଟଅପ୍‌ରେ ଯିମା ବୋଇଲେ ପୁଲିସ୍ ମାନେ ଧରି ନି ପକନ୍ କେଁ? ହେଥିର୍ ଲାଗି ଗେଟଅପ୍‌କେ ଚେଞ୍ଜ କର୍ମା ଆରୁ ଯିମା। ତୁମେ ଭାବୁଥିବ କି ଇଟା କୁକୁର କୁଦୁଛେ ବୋଲିକରି, ଇଟା କୁକୁର ନାଇଁ ସେ, ଆଗକେ ଦେଖ ଯେ ଜାନବ। ବୋଲେ କେନ ଲୁକ୍ସି ଯେ ଇଟା? କେନ ଲୁକ୍ମି ରେ? ଏ ବୁଆ, ଏନ୍ତା କୁଦାବେ କେଁ? ମୁଇଁ ଯେ ଛୁଚେ ଗା ନାଇଁ ବୋଲଛେଁ ଯେ, ପତର୍ ଥି ଲେଛି ଦଉଛେ। ଇ ଶଲେ ଯେ ହଗେ ଗା ନାଇଁ ବୋଇଲେ କୁଦେଇ କୁଦେଇ କରି ମାରିଦେ। କାଁ ବୋଲିକରି ହେଇଛଁ ରେ ବୁଆ, ନମସ୍କାର। ଏ ବୁଆ, ମେଁ ହଗେ ଗା ନାଇଁ। ଆଉ ହଗି ଗୁଟେ ଯିବୁ ଯେ ଏତେ ଗୁଲଗୁଲା କାଁ ବୋ? ପଲାସି ବାବୁ ହେମନର୍ ସାଙ୍ଗେ। ଏ ବୁଆ, ଶଲେ, ବୁଆ, ହଇରାଣ କରିଦେଲେ ନା ମା, ହାଁ। ଏଇ, କେନ ଅଛ? ଆସ ଜଲଦି କରି। ଜଲଦି ଜଲଦି ଆସ, କେନ୍ ଆଡ଼କେ ଗଲ ଯେ? ଏ କାଠ କୁଟା ଥଉ ପଛେ ପଛେ। ଆନମା ନ ବୁଆ। ଶଲେ ଯେନ୍ତା ହଇରାଣ କରୁଛନ୍ ଯେ ନି କହନ। ଆର୍ ମୋର୍ ଜୀବନରେ ନାଇଁ ହଗେନ ମା, ହାଁ। ଏ ବୁଆ। ଆସ ରେ ଆସ, କେନ୍‌କେ ଗଲ ବୁଆ ଗୋ? ମୋର୍ ପେଟ୍ ଯେନ୍ତା ଲାଗୁଛେ ଯେ। ଓହୋ। ପୁଷ୍ପା ତ ଲଢୁଛୁ, ପୁଷ୍ପା ତ ଲଢୁଛୁ। ହେଁ? କାଁ ହେଲା ବୋଲଛୁ? ମୋର୍ ସେ ହଗରି ସିନ୍ କେ ବୋ ମା, ହାଁ, ଦେଖ ତ ପେଥେଟିକ୍ ସିନ୍ ବନେଇ ଦେଲେ। ମନେ ତ ଦିନ ହାରାମ କରିଦେଲେ ନ ମା, ହାଁ। ତୋତେ କିଏ ଏତେ ହଇରାଣ କଲା ରେ? ଏ ବେଟା ରେ, ତୁଇ ନାଇଁ ଜାନବାର୍ ତାଲି। ସେଠେ ନା ମୁଇଁ ହଗୁଥିନି ଯେ ପୁଲିସ୍ ମାନେ ଆଏଲେ ଆରୁ ହଗି ବି ନି ଦେଲେ। ହେଁ? ଏଠାନୁ ମୁଇଁ ସପନ ନେଲିନ କି ଆର୍ ହଗା ହଗି ନି କରେନ ବୋଲିକରି। ଯଦି ବି ହଗମି, ପତର୍ ପୁତରା ଦିନ ଏଞ୍ଚା ଧରମି ଆରୁ ଲେଛେଇ ଦେମି। ଜାନଲୁ? ଯେ କେତେ ହେଲା ତୋର୍ କାଠି କଲେକ୍ସନ୍? 50 ବିଡ଼ାକେ 10 ଦିନ ଲାଗବା। 50 ବିଡ଼ାକେ 10 ଦିନ ଲାଗବା ବୋଇଲେ, ହେଁ? ଆଜକା ଦିନ ରାତ କରି କରି ତୁଲବାର୍ କେ ପଡ଼ବା। ଯେନ୍ତା କରି ହେଲେ ବି 50 ବିଡ଼ା ନେମା ଆରୁ ହେଟା ନା ତଲିପଡ଼ା ନ ଦେଖି ଯିମା ବୋ। ହଁ। ନବଗ୍ରହ ପୂଜା କିନି ଯିବ କି ନି ବୋ? ଯିମୁ ଯେ। ଯିମା। ଆର୍ ହେତେ ବେଲକେ ନବଗ୍ରହ ପୂଜା ଦିନ ଆମେ ଡ୍ରେସ୍ ପାତି କେ ଟିକେ ଚେଞ୍ଜ କର୍ମା। ଜାନଲୁ? ହଁ। ଡ୍ରେସ୍ ପାତି କେ ଚେଞ୍ଜ କରିଦେମା ଆର୍ ଯିମା ଯେ ପୁଲିସ୍ ମାନେ ବି ଚିହ୍ନି ନି ପାରନ୍। ଆରୁ ଆରାମ ସେ ଆମେ ତ ଯାତ୍ରା ଫାତ୍ରା ଦେଖମା ଆର୍ ପଲେଇ ଆଏମା। ହଁ। ଠିକ୍ ଅଛେ? ହଁ। ରେଡି? ହଁ। ଇ ଆଇଡିଆଟା କେନ ପାଇଲୁ ବୋ? ଇ ବୁଆ, ଇ ଆଇଡିଆଟା ନି ଜାନବାର୍ ତାଲେ ତୁଇ। ମୋର୍ ମାର୍ ପେଟେ ଥିଲି ଆର୍ ମୁଇଁ ଇ ଆଇଡିଆକେ ଆନି କରି ଥିଲି। ମୋର୍ ମା କେନ ବନେଇଥିଲା କାଁ ବାଇ ଲାଗୁଛି। ଯାହା ଲାଗୁଛି। ମୋର୍ ମା ବନେଇଥିଲା, ଆରୁ ମୁଇଁ ହେଟା ତ ଚୁରେଇ ଆନିଛେଁ। ଯେତ୍କି ବି ବୁଦ୍ଧି, ଜ୍ଞାନ, ଶକ୍ତି ମାନ ଅଛେ, ହେତେ ଭିତରୁ ମୁଇଁ ଏ ଆଇଡିଆ ରଖିଛେଁ, ଆର୍ ଅଲଗା କିଏ ନି ରଖି। ସୋର୍ ପାଉଛୁ କି ନି? ହେଥିର୍ ଲାଗି ତ ରାଜ୍ କରୁଛେଁ ଏଇ ଜଙ୍ଗଲରେ। ପୁଷ୍ପା, ପୁଷ୍ପାରାଜ ହଗେଗା ନାଇଁ ଶାଲା। କାଠ କୁଟାର ବ୍ୟବସ୍ଥା ଟିକେ କରବ। କାଠର ବ୍ୟବସ୍ଥା ବୁଝଛୁ? ହଁ। ବ୍ୟବସ୍ଥା କାଣା, ଧାନ ବସ୍ତା ବି କରମି, କଟା ବସ୍ତା ବି କରମି, ଜରି ବସ୍ତା ବି କରମି। ଚାଲ। ମୂର୍ଖ ମନ୍ତ୍ରୀ। ପୁଷ୍ପରାଜ। ଇହାଚିନି ଦଉଛେଁ ମୁଇଁ ଆଦେଶ, ରଘୁକେ ନାଚବାର୍ ଲାଗି। ହଁ, ପୁଷ୍ପରାଜ। ମ୍ୟୁଜିକ୍। ଲାହା ଲାହା ଲିପଷ୍ଟିକ୍ କିଏ ଘିନି ଦେଲା ରେ? ବିହା ହେବୁ ବେଲେ ତୋର୍ ଭାଇ ହେବା। ମୂର୍ଖ ମନ୍ତ୍ରୀ, ମୂର୍ଖ ମନ୍ତ୍ରୀ। ପୁଷ୍ପରାଜ। ଇଟା କାଣା ଦେଖୁଛେଁ ମୁଇଁ? ରଘୁ ନୃତ୍ୟ କରୁଛି। ରଘୁ ନୃତ୍ୟ କରୁଛି? ହଁ। ତମେ ଦେଖ, ନୃତ୍ୟ କର। ଗୀତ ବଜା ବେ। ହଲେ ଲାମା, ହଲେ ଲାମା, ହଲେ ଲାମା, ହଲେ ଲାମା, ହଲେ ଲାମା, ହଲେ ଲାମା। କଇଁ ପାକେ ଯିବୁ ନାଇଁ ହୋ, ସେ ତ ଜହ୍ନ ଠାନେ ବାଇ, ସେ ତ ଜହ୍ନ ଠାନେ ବାଇ। ଏ ବୁଆ, ଇଟା କେନ୍ତା ନାଚୁଛନ୍ ରେ? ମତେ କହେଲେ ମୁଇଁ ନାଚି ଦେତି ନ। ତୁମେ ଟିକେ ନାଚି ଆସ ନା। ଇ ବେଟା, ଗୁ ମାରିଦେଲି କାଁ ଜାଗା। ଜାନି ଜୁନା ପହଲେ ଫେନ୍ କେନ୍ତା କରବେ ଯେ ମାନେ। ହଁ, ନାଚି ଦେମି। ओ तेरी झलक अशरफी, श्रीवल्ली, नैना मदक बर्फी। ଏ ପୁଷ୍ପା, ଗୁହୁ ମାରିଛେ, ଗନ୍ଧି ଯୁଛେ। No, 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 no.